ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଗୁଟେ ନୂଆ ଭିଡିଓକେ। ତ ଆଜି ଆମେ ବହୁତେ ଜାଗା ବୁଲମା। ଇଟା ହଉଛେ 2 ନମ୍ବର ଦିନ ବୃନ୍ଦାବନର। ତ ସମସ୍ତେ ଚାଲ, ରାଧାରାନୀଙ୍କର ନାଁ ନେଇକରି ଆଜି ଆମର ଭିଡିଓଟା ଷ୍ଟାର୍ଟ କରମା। ତ ସମସ୍ତେ ଜୋର ସେ ବୋଲୁନ୍, ରାଧେ ରାଧେ। ତ ଆଜି ଆମେ ବୁଲମା କୀର୍ତ୍ତି ମନ୍ଦିର, ବରସାନା, ନନ୍ଦଗାଁव ଆଉ କୁସୁମ ସରୋବର। ବହୁତ ସୁନ୍ଦର ଭିଡିଓଟେ ଆଜି ଆସବା। ଆଉ ଖେର କଦମ, ଯେନ୍ଟା ଖେର କଦମ ତ ଆଗରୁ ମୁଇଁ ଭିଡିଓ ପୋଷ୍ଟ କରି ସାରଲିନ। ଆଉ 2 ନମ୍ବର ଦିନ ଆମେ କେନ୍ କେନ୍ ଜାଗା ଯାଇଥିଲୁ, ସେ ଭିଡିଓଟା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ଚାଲୁନ୍, ଆଜି ଆମର ଭିଡିଓକେ ଷ୍ଟାର୍ଟ କରମା। ତ ପହଲା ଆଜି ଆମେ ଯିମା ନନ୍ଦଗାଁव। ନନ୍ଦଗାଁव ଯିବାର ଲାଗି ଦେଖିପାରୁଛନ୍, ଆମେ ଗୁଟେ ସର୍ଟକଟ୍ ରାସ୍ତା ନେଇଥିଲୁ ଆଉ ଆମେ ଗୁଟେ ଗାଡ଼ି ବୁକ୍ କରିଦେଇଥିଲୁ, ଯେନ୍ଟା କି ଆମକୁ ସେ ନେଇକରି ପହଞ୍ଚେଇ ଦେଇଥିଲେ ନନ୍ଦଗାଁରେ। ତ ବୃନ୍ଦାବନନୁ ନନ୍ଦଗାଁର ଯିବାର 47 କିଲୋମିଟର ପଡ଼୍ସି। ଯଦି ଆପଣମାନେ ସର୍ଟକଟ୍ ହିସାବେ ଯିବେ ବେଲେ 40 କିଲୋମିଟର ପଡ଼୍ସି, କିଏ କିଏ 42 କିଲୋମିଟର ବି ବୋଲସନ୍, ଆପଣଙ୍କର ଯିବାର ଅନୁସାରେ। ଆଉ ବହୁତଟି ରାସ୍ତା ଅଛେ, ସେଥିଲାଗି ବୋଲିକରି କେନ୍ଟା 42 କିଲୋମିଟର, କେନ୍ଟା 47 କିଲୋମିଟର ବୋଲି ବତାସି। ତ ଦେଖିପାରୁଛନ୍, ଇଟା ଆମେ ନନ୍ଦଗାଁରେ ପହଞ୍ଚି ଗଲୁନ। ନନ୍ଦଗାଁର ଷ୍ଟୋରିଟା ଆପଣମାନଙ୍କୁ ମୁଇଁ ଆଜି କହିଦଉଛେ। ତ ଦେଖୁନ୍, ପହଲା ମୁଇଁ ଯେତେବେଲେ ଗଲି, ଇନୁ ଜଣେ ମାନେ ଏଜେଡ୍ ଜଣେ ମଖଉଥିଲେ ତିଲକ। ଆଉ ବରସାନା ଆସିକରି, ନନ୍ଦଗାଁव ଆସିକରି, ବୃନ୍ଦାବନ ଆସିକରି ଯଦି ଆମେ ତିଲକ ନାଇଁ ଲଗାଲେ, ଆମେ ସେନୁର୍ ଲୋକ୍ ବାଗି ଆମକୁ ଫିଲ୍ ନା ଆସେ। ତ ଆମକୁ ଟିକେ ସେନୁର୍ ଫିଲିଂ ନେବାର୍ ଲାଗି ଚନ୍ଦନ ଟିକେ ଲଗାବାର୍ ପଡ଼ଲା। ତ ଦେଖିପାରୁଛନ୍, ନନ୍ଦ ଭବନରେ ଆମେ ପହଞ୍ଚି ଗଲୁନ। ତ ପହଲା ନନ୍ଦଗାଁव ଟିକେ ଦେଖିଦଉଁ। ଯେତେବେଲେ ଶ୍ରୀକୃଷ୍ଣ 8ରୁ 9 ବରଷ ତାହାକୁ ହେଇଯାଇଥିଲା, ସେତ୍କି ବେଲକେ ନନ୍ଦରାଜା ତାହାକୁ ଇ ଜାଗାକେ ନେଇ ଆସିଥିଲେ। କାଁ କରି ବେଲେ କଂସର ଆତଙ୍କଟା ବହୁତେ ବଢ଼ି ଯାଇଥିଲାନ। ତ ନନ୍ଦେଶ୍ୱର ପର୍ବତ ଯେନ୍ଟା, ଆଉ ସେହି ନନ୍ଦେଶ୍ୱର ପର୍ବତ ଆଉ ନନ୍ଦ ମହାରାଜଙ୍କ ନାଁରୁ ଇ ଗାଁର ନାଁ ହେଇଛେ ନନ୍ଦଗାଁव। ଆଉ ଇନୁ ଗୁଟେ ଋଷିଟେ ଥିଲେ, ତାଙ୍କର ନାଁଟା ମୁଇଁ ଇହାଦେ ଭୁଲି ଯାଇଛେ, କେତେବେଲେ ସୋର୍ କଲେ ମୁଇଁ ଆପଣମାନଙ୍କୁ କହେମି। ତ ସେଇ ଋଷି ଇନୁ ତପସ୍ୟା କରୁଥିଲେ ଇ ନନ୍ଦେଶ୍ୱର ପର୍ବତରେ। ତ ତାଙ୍କର ତପସ୍ୟାର ଯୋଗୁଁ ଇନକେ କେନ୍ସି ବି ରାକ୍ଷସ ମାନେ ନାଇଁ ଆସି ପାରୁଥାଇ। ସେଥିଲାଗି ବୋଲିକରି ନନ୍ଦ ବାବା ଇ ଜାଗାକେ ଆସିକରି ଶ୍ରୀକୃଷ୍ଣଙ୍କୁ ରଖିଥିଲେ। ଶ୍ରୀକୃଷ୍ଣ ଆଉ ବଲରାମ, ତାଙ୍କର ଯଶୋଦା ମା, ରୋହିଣୀ ସମସ୍ତଙ୍କୁ ନେଇକରି ଇନକେ ଆସିକରି ଇନୁ ରହୁଥିଲେ। ଆଉ ଶ୍ରୀକୃଷ୍ଣ ଇନୁ ବହୁତ ଦିନ ତକ୍ ରହିଛନ୍ ଆଉ ଇନୁ ହିଁ ଥାଇକରି ରାଧାରାଣୀଙ୍କର ସାଙ୍ଗେ ଭେଟ ପଡ଼ିଛନ୍। ତ ଇନୁ ଆମେ ଦେଖିପାରୁଛୁଁ, ଇନୁ ସମସ୍ତେ ଇନୁ ବସିଥିଲୁ, ଆଉ ଇଟା ଆମେ ଇନୁ ଭଗବାନଙ୍କୁ ଦେଖୁଥିଲୁ, ଯେନ୍ଟା କି ଶ୍ରୀକୃଷ୍ଣ ଅଛନ୍ ଇନୁ, ତାଙ୍କର ସାଙ୍ଗମାନଙ୍କର ପୂଜା ହଉଥିଲା, ବଲରାମଙ୍କର ପୂଜା ହଉଥିଲା, ଆଉ ନନ୍ଦ ବାବାଙ୍କର ମନ୍ଦିର ଇଟା। ଆଉ ଇନୁ ବହୁତଟି ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଜାଗା ଅଛି। ତ ଇନୁ ବି ପର୍ଦା ସିଷ୍ଟମ ହେସି। ଯେତେବେଲେ ଆମେ ଇନକେ ଦର୍ଶନ କରବା ଲାଗି ଯାଇଥିଲୁ, ତ ପର୍ଦା ସିଷ୍ଟମ ଲାଗି ଇନୁ ପର୍ଦା ବନ୍ଦ କରି ଦେଇଥିଲେ। ତ ଇନୁ ଦର୍ଶନ କରିକିରି ବାହାରଲା ବେଲକେ ଆମକୁ ଲେଟ୍ ହେଇଯାଇଥିଲା ନ, ଆଉ ଆମକୁ କୀର୍ତ୍ତି ମନ୍ଦିର ଯିବାର ଥିଲା। ତ ପହଲା ଲୋକ୍ ବରସାନା ଯାଏସନ୍, ତାରପରେ କୀର୍ତ୍ତି ମନ୍ଦିର ଯାଏସନ୍, ଲେକିନ୍ ଆମକୁ ଟାଇମ୍ ହେଇଯାଇଥିଲା ନ, 12 ବଜେନୁ ବନ୍ଦ ହେଇଯାଏସି 4 ବଜେ ତକ୍। ତ ଇନୁ ହିଁ ଆମକୁ 11:30 ହେଇଯାଇଥିଲା ନ, ତ ଆମକୁ ଜଲ୍ଦି ଜଲ୍ଦି ପହଞ୍ଚିବାର ଥିଲା। ତ ନନ୍ଦଗାଁରୁ ଦର୍ଶନ କରି ସାରିଲା ପରେ ଫାଇନାଲି ଆମେ ପହଞ୍ଚି ଗଲୁ କୀର୍ତ୍ତି ମନ୍ଦିରକେ। ଆଉ କୀର୍ତ୍ତି ମନ୍ଦିରନୁ ବିଲକୁଲ ପହଲା ନାଇଁ ଅଟକି ଯାଇକରି ସାଙ୍ଗେ ସାଙ୍ଗେ ଆମେ ଦର୍ଶନ କଲୁ, କାଁ କରି ମନ୍ଦିର କବାଟଟା ବନ୍ଦ ହେଇଯିବା। ଲେକିନ୍ ବାହାରୁ ଯଦି ଆପଣମାନେ ଚାହିଁବେ ବେଲେ 15-20 ମିନିଟ୍ ଆପଣଙ୍କୁ ଟାଇମ୍ ଦେବେ ଭିଡିଓ ବନାବାର ଲାଗି, ୟା ଫିର୍ ଆପଣମାନେ ବୁଲିକରି ତାର ସୌନ୍ଦର୍ଯ୍ୟତା ଦେଖବାର୍ ଲାଗି। ତ ଆପଣମାନେ ଯଦି କୀର୍ତ୍ତି ମନ୍ଦିର ଆସୁଛନ୍ ବେଲେ 12 ବଜେ ଆଗରୁ ଆସୁନ୍, 12 ବଜେ ପରେ ଆସବେ ବେଲେ ଆପଣ ଆଉ ଦର୍ଶନ କରି ନାଇଁ ପାରନ୍। ତ ଦେଖିପାରୁଛନ୍, ଇନୁ ଅଛନ୍ ଆମର୍ କୀର୍ତ୍ତି ମା। କୀର୍ତ୍ତି ହଉଛନ୍ ଆମର୍ ରାଧାରାଣୀଙ୍କର ମା, ତାଙ୍କର୍ ନାଁଥି ଇ ମନ୍ଦିରଟା ହେଇଛେ। ତ ଇନୁ ରାଧାରାଣୀ ତାଙ୍କର୍ ମା ସାଙ୍ଗେ ପୂଜା ପାଏସନ୍, ଆଉ ଇନୁ କୃଷ୍ଣ ଭଗବାନ ଆଉ ରାଧାରାଣୀ ବି ପୂଜା ପାଏସନ୍। ଆଉ ଇଟା ବି ଆମର୍ କୃପାଲୁଜୀ ମହାରାଜଙ୍କର ସଂସ୍ଥା ତରଫରୁ ଇ ମନ୍ଦିରଟା ବନା ହେଇଛେ। ଆଉ ଇଟା ବି ପୁରା ବୃନ୍ଦାବନର ପ୍ରେମ ମନ୍ଦିର ଯେନ୍ତା ସୁନ୍ଦର ହିସାବରେ ବନା ହେଇଛେ, କାରୁକାର୍ଯ୍ୟ, ସୁନ୍ଦର କାରୁକାର୍ଯ୍ୟ ହେଇଛେ, ସେଇ ହିସାବରେ ବନା ହେଇଛେ। ତ ଇନୁ ବି ରାତିରେ ବହୁତ ହି ଲାଇଟିଂ ହେସି, ଲେକିନ୍ ଆମେ ରାତି ନାଇଁ ଅଟକି। ତ ମୁଇଁ ଯେନ୍ଟା ଆମେ ଦେଖିଛୁ, ସେଇ ଜିନିଷଟା ଆପଣମାନଙ୍କୁ ଦେଖାବାର୍କେ ଚେଷ୍ଟା କରୁଛେ। ଆଉ ନନ୍ଦଗାଁନୁ ବରସାନାକେ ହଉଛେ 22 କିଲୋମିଟର, ଆଉ ବରସାନାନୁ ଆମର୍ କୀର୍ତ୍ତି ମନ୍ଦିରକେ ହଉଛେ 1.7 କିଲୋମିଟର, ମାନେ 1ରୁ 1.5 କିଲୋମିଟର ଭିତରେ ଏ। ଯଦି ଆପଣମାନେ ଆଉଛନ୍ ବେଲେ ଜଲ୍ଦି ଜଲ୍ଦି ଆସିକରି ଇ ଜାଗାନୁ ଦର୍ଶନ କରିଦେବେ, ଆଉ ତାରପରେ ବରସାନା ଯିବେ, କାଁ କରି ଇଟା 12 ବଜେ ପରେ ବନ୍ଦ ହେଇଯାଏସି। ତ ଚାଲୁନ୍, ଇ କୀର୍ତ୍ତି ମନ୍ଦିରକେ ବାହାରୁ ଟିକେ ଦେଖମା। ତ ଆମେ ଭିତରୁ ଦର୍ଶନ କରିକିରି ଆସି ସାରିଲା ପରେ ଟିକେ ବାହାରେ ଫଟୋ ଭିଡିଓ କଲୁ। ପହଲା ଦେଖୁନ୍, ସୁନ୍ଦର କେତେ କାରୁକାର୍ଯ୍ୟ ବଢ଼ିଆ ହେଇଛେ। ଆର୍ କୀର୍ତ୍ତି ମନ୍ଦିର ନାଁରେ ପୁରା ଅଛେ ଇ ଜାଗାଟା, ରାଧାରାଣୀଙ୍କର ମାଙ୍କର ନାଁରେ। ଆଉ ଇତାର ପରେ ଆମେ ଯିମା ବରସାନା। ଆଉ ବରସାନାରେ ବି ଦେଖବେ ବହୁତ ସୁନ୍ଦର ସୁନ୍ଦର ଜାଗା। ଆଉ ଗୁଟେ ଦିନରେ ବହୁତଟେ ଜାଗା ବୁଲିଥିଲୁ, ଯେନ୍ଟା କି ଆପଣମାନଙ୍କୁ ଭିଡିଓ ଦେଲେ ବହୁତ ଲମ୍ବା ହେଇଯିବା, ତ ଆପଣମାନେ ବୋର୍ ହେଇଯିବେ। ଇତାର ପରେ ଆମେ ବହୁତ ସୁନ୍ଦର ସୁନ୍ଦର ଭିଡିଓ ମାନେ ଆପଣମାନଙ୍କର ଲାଗି ମୁଇଁ ଆନବାର୍‌କେ ଚେଷ୍ଟା କରମି। ତ ଦେଖିପାରୁଛନ୍, ଇଆଡ଼େ ରାଧାକୃଷ୍ଣ ଆଉ ଗୋପୀମାନଙ୍କର ସାଙ୍ଗେ ବହୁତଟେ ଭିଡିଓ ଅଛେ। ତ ଇ ବର୍ଷାନା ଆଉ ଯେନ୍ ନନ୍ଦଗାଁରେ ଯେତେବେଲେ କୃଷ୍ଣ ଆସିଥିଲେ, ସେତେବେଲେ ହିଁ ରାଧାରାଣୀଙ୍କର ସାଙ୍ଗେ ଭେଟ୍ ପଡ଼ିଥିଲେ ଫାର୍ଷ୍ଟ ଟାଇମ୍। ଆଉ ଇଆଡ଼େ ଦେଖୁନ୍, ଇଟା ଯେତେବେଲେ ଲାଇଟିଂ ଆସୁଥିବା, କେତେ ସୁନ୍ଦର ଲାଗୁଥିବା ଯେ। ତ ସମସ୍ତେ ଇଟା ଭିଡିଓ ଫୁଟା ଟିକେ ବନେଇ ଦଉଛୁ। କାଁ କରି ବେଲେ ଇନୁ ଟାଇମ୍ ହେଇଯାଇଥିଲା ନ, ଆଉ ଜଲ୍ଦି ଜଲ୍ଦି ଯାଅ ବୋଲିକିରି ଆମକୁ ବଟେଇ ବସିଥିଲେ ନ। ତ ସାଙ୍ଗେ ସାଙ୍ଗେ ଭିଡିଓ ଟିକେ ବନେଇକିରି ଆମେ ଭଟାକେ ପଲେଇ ଆସ୍ମୁ। ତ ଦେଖୁନ୍, ପାଖୁ ଟିକେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, କେତେ ମନ୍ଦିର କେତେ ସୁନ୍ଦର ବନେଇଛନ୍ ଯେ, ପୁରା ପ୍ରେମ ମନ୍ଦିର ଢାଞ୍ଚାରେ ବନା ହେଇଛେ। ତ ଆପଣମାନଙ୍କୁ ଟାଇମ୍ ଯଦି କେବେ ମିଲୁଛେ ବେଲେ ଜଲ୍ଦି ଆସିକରି ଆପଣମାନେ ବି ଟିକେ ଦର୍ଶନ କରିଦଉନ୍। ଆଉ ବୃନ୍ଦାବନ ଆସିଲେ ଇ ଜାଗାମାନକୁ ବିଲକୁଲ ବି ନାଇଁ ଛାଡ଼ବେ। ଯେନ୍ ଜାଗା ଆମେ କଭର କରିଛୁ, ଚେଷ୍ଟା କରୁନ୍ ଆପଣମାନେ ଇ ଜାଗାକେ କଭର କରବାର୍ ଲାଗି। ତ ଦେଖିପାରୁଛନ୍, କୀର୍ତ୍ତି ମନ୍ଦିର କେତେ ବଢ଼ିଆ ଲାଗୁଛେ ଯେ। ତ ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ନୂଆ ନୂଆ ଭିଡିଓ ମାନେ ଆପଣମାନଙ୍କର ଲାଗି ଆନତେ ଯିମି। ବୃନ୍ଦାବନର ବହୁତ ସାରା ଭିଡିଓ ଅଛେ ତାଲି, ତ ସବୁଦିନ ଏଟା ଡେଲି ଗୋଟେ ଗୋଟେ ଲଙ୍ଗ ଭିଡିଓ ପୋଷ୍ଟ ହେବା। ତ ତାରପରେ ଦେଖୁନ୍, ଆମେ ପହଞ୍ଚି ଆସିଲୁ ନ ବର୍ଷାନା। ତ ଇନୁ ନାଇକେ ସମସ୍ତେ ଶ୍ରୀଙ୍ଗାର କରଉଥିଲେ, ତ ମୁଇଁ ବି ଟିକେ ଶ୍ରୀଙ୍ଗାର କରବା ଲାଗି ବସିଗଲି। ଦେଖୁନ୍, ମୁଇଁ କହେଲି ତାକୁ କି ମତେ ବି ଟିକେ ଗୋପୀମାନଙ୍କର ବାଗି ଶ୍ରୀଙ୍ଗାର କରିଦିଅ, ତ ସେ ଶ୍ରୀଙ୍ଗାର କରିଦଉଛନ୍ ମତେ। ଯେତେବେଲେ ଆପଣମାନେ ଏନ୍ତା ଶ୍ରୀଙ୍ଗାର କରବେ ନାଇକେ, ବହୁତ ହି ଖୁସି ଲାଗ୍ସି। ଆଉ ଇଆଡ଼େ ତ ଇ ସବୁ ଜିନିଷ୍ ନାଇଁ ଚଲେ, ଲେକିନ୍ ଯେତେବେଲେ ଆପଣମାନେ ବୃନ୍ଦାବନ ଯାଉଛନ୍ ନାଇକେ, ଇ ଜିନିଷଟା ଟିକେ ଅନୁଭବ କରବେ, ନିଜେ ବି ଟିକେ ଗୋପୀ ବାଗି ସଜେଇ ହେଇକରି ଯିବେ, ବହୁତ ହି ଭଲ୍ ଲାଗ୍ବା। ତ ମତେ ତ ବହୁତ ହି ଖୁସି ଲାଗୁଥିଲା। ମୁଇଁ ଯେନ୍‌କେ ବି ଗଲେ, ଯେନୁ ଦେଖୁଥିଲେ, ମୁଇଁ ଟିକେ ସଜେଇ ହେଇ ଦଉଥିଲି, ମତେ ବହୁତ ହି ଖୁସି ଲାଗୁଥିଲା। ତ ଆପଣମାନେ ବି ଟିକେ ମୋର୍ ସାଙ୍ଗେ ଏନ୍ଜୟ କରୁନ୍। ତ ଫାଇନାଲି ଆମେ ପହଞ୍ଚି ଗଲୁ ବର୍ଷାନା। ବର୍ଷାନା ତ କେତେ କିଲୋମିଟର ନନ୍ଦଗାଁନୁ ଆପଣମାନଙ୍କୁ ବତାଲି। ଯଦି ଆପଣମାନେ ଭୁଲି ଯାଇଛନ୍, ମୁଇଁ ଆଉଥରେ ଆପଣମାନଙ୍କୁ ବତେଇ ଦଉଛେ। ତ ନନ୍ଦଗାଁନୁ ବର୍ଷାନା ହଉଛେ 22 କିଲୋମିଟର, ଆଉ ବର୍ଷାନାନୁ କୀର୍ତ୍ତି ମନ୍ଦିର ହଉଛେ 1.7 କିଲୋମିଟର ୟା ଫିର୍ 1.5 କିଲୋମିଟର ଆପଣମାନେ କହିପାରବେ। ତ ଅଧା ଘଣ୍ଟା ଭିତରେ ଆପଣମାନେ ପହଞ୍ଚି ଯିବେ ନନ୍ଦଗାଁନୁ ବର୍ଷାନା। ତ ଇଟା ହଉଛେ ଅଟାରୀର ସିଢ଼ି ବୋଲସନ୍, ଯେନ୍ଟା କି ବହୁତ ଭାଗ୍ୟ ଥିଲେ ଯାଇକିରି ଲୋକ୍ ଚଢ଼ି ପାରସନ୍ ବୋଲିକିରି କହେସନ୍। ଆଉ ଆମର ଏତ୍କି ଭାଗ୍ୟ ଥିଲା ବୋଲିକିରି, ଆଉ ଆମେ ତ ନାଇଁ କହିପାରୁ, ମୋର୍ ହଜବେଣ୍ଡଙ୍କର ଭାଗ୍ୟ ଥିଲା ବୋଲିକିରି ତାକର୍ ସାଙ୍ଗେ ସାଙ୍ଗେ ଆମେ ବି ଆସିକିରି ଦର୍ଶନ କରିପାରୁଛୁଁ। ଆଉ ଇଟା ହଉଛେ ବର୍ଷାନାର ଗାଁ, ଯେନ୍ଟା କି ବର୍ଷାନା ପୁରା ଦେଖିପାରୁଛନ୍ କେତେଟେ ଲୋକ୍ ରହୁଛନ୍ ଇନୁ ଯେ। ଆଉ ଇଟା ବହୁତ ଉପରେ ଅଛେ। ଆଉ ସିଢ଼ି ଅଛେ 200ରୁ 300ଟା ସିଢ଼ି, ପୁରା କନଫର୍ମ ହେଇକିରି ମୁଇଁ ଆପଣମାନଙ୍କୁ କହି ନା ପାରବା, ଲେକିନ୍ 200 ଉପରେ ହିଁ, 200 250 ଉପରେ ହିଁ ସିଢ଼ି ଅଛେ। ଆପଣମାନଙ୍କୁ ଚଢ଼ବାର୍ ଲାଗି ମିନିମମ୍ ଲାଗିଯିବା 15ରୁ 20 ମିନିଟ୍। ଆଉ ଯଦି ଆପଣମାନେ ଭାବୁଛନ୍ ସିଢ଼ି ଅଛେ ତ ଆମେ ଏଜେଡ୍ ଲୋକକୁ କେନ୍ତା କରିକିରି ନେଇକିରି ଯିମୁ ବୋଲି ଯଦି ଭାବୁଛନ୍ ବେଲେ ଆପଣମାନେ ଚିନ୍ତା ନାଇଁ କରୁନ୍, ରୋପୱେର ବି ସୁବିଧା ଅଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଇ ଭିଡିଓର ଲାଷ୍ଟରେ ମୁଇଁ ଦେଖାମି କି ରୋପୱେର ସୁବିଧା କେନ୍ତା ଅଛେ ଯେ। ଆଉ ବାଇକ୍ର ବି ସୁବିଧା ଅଛେ, ଯେନ୍ ମାନେ କି ଉପର ତକ୍ ନେଇ ଦଉଛନ୍ ଆପଣମାନଙ୍କୁ। ଆଉ ସେଟା ବି ଆପଣମାନେ 50-100 ଟଙ୍କା ଦେଇଦେବେ ବେଲେ ଆପଣମାନଙ୍କୁ ଉପରକେ ନେବେ ଆଉ ଛାଡ଼ିଦେବେ। ତ ଦେଖିପାରୁଛନ୍, ମୁଇଁ ଇଟା ଚଢ଼ତେଲ୍ ଯାଉଛେ, ଆଉ ବିଲକୁଲ ବି ଆପଣମାନଙ୍କୁ ହଇରାଣ ନା ଲାଗେ। ଆଉ କହେସନ୍ କି ଯେତେବେଲେ ଯଦି ଆପଣମାନେ ବର୍ଷାନା ଯାଉଛନ୍ ନେକେ, ଆଉ ଯେନ୍ ଇ ସିଢ଼ିରେ ଚଢ଼ୁଛନ୍, ଆପଣମାନେ ଏକଲା ନାଇଁ ଚଢ଼ବାର୍, ଆପଣଙ୍କର ସାଙ୍ଗେ ଶ୍ରୀକୃଷ୍ଣ ଚଢ଼ୁଛନ୍, ଆପଣଙ୍କର ହାତକେ ଧରିକିରି ଶ୍ରୀକୃଷ୍ଣ ନେଇକିରି ନିଜେ ଯାଉଛନ୍ ରାଧାରାନୀର୍ ପାସ୍କେ। ଯେନ୍ ମାନେ ବି ବୃନ୍ଦାବନ ଯାଉଛନ୍, ଇଟା ନାଇଁ ଭାବୁନ୍ କି ଆପଣମାନଙ୍କର ଇଚ୍ଛା ଥିଲା ଯେ ଆପଣ ଯାଉଛନ୍। ଭଗବାନ ଚାହୁଁଛନ୍, ତାଙ୍କର୍ ଡୋରି ଲଗେଇଛନ୍, ସେଥିର୍ଲାଗି ବୋଲିକିରି ଆପଣମାନେ ଇନକି ଯାଇପାରୁଛନ୍। ତ ଯେତେବେଲେ ବି ଇ ଜାଗାକେ ପହଞ୍ଚୁଛନ୍ ନେକେ, ପହଲା ଭଗବାନଙ୍କର ଧନ୍ୟବାଦ କରୁନ୍ ଯେ ସେମାନେ ଆପଣଙ୍କୁ ଡାକିଛନ୍। ଆପଣ ନିଜେ ନାଇଁ ଆସି ଇନକେ, ଆପଣଙ୍କର ହାତ ଧରିକିରି ଭଗବାନ ନିଜେ ଆନିଛନ୍। ତାରପରେ ଯେତେବେଲେ ଦର୍ଶନ କରି ସାରଲୁ କିନି, ପହଲାରୁ ମୋବାଇଲ ଆମେ ରଖିଦେଇଥିଲୁ, କାଁ କରି ବହୁତଟେ ଭିଡ଼ ଥିଲେ ଯେହେତୁ। ତ ଆମେ ଦର୍ଶନ କରି ସାରଲୁ। ଦର୍ଶନ କରି ସାରଲା ପରେ ପଛେ ଆମେ ସୁଟିଂ କରିଛୁ, ଭିଡିଓ ବନେଇଛୁ। ତାପରେ ଏନୁ ଫୁଲ୍ ମାଲ୍ ଯୁଡ଼େ ଦେଲେ, ଯେନ୍ଟାକି ମୁଇଁ ମୋର୍ ହଜବେଣ୍ଡକୁ କହେଲି କି ତୁମେ ମତେ ପିନ୍ଧେଇ ଦିଅ, ଆଉ ମୁଇଁ ତୁମକୁ ପିନ୍ଧେଇ ଦଉଛେ। ତ ଦୁହି ଲୋକ ପିନ୍ଧିକିରି ଫଟୋ ଟିକେ ହେଇଦେଲୁ, ପିନ୍ଧି ପୁନ୍ଧା ସାରିକିରି। ଆଉ ତାରପରେ ଏଣ୍ଡିଂରେ ଯେତେବେଲେ ଆମେ ଭଲସେ ଦର୍ଶନ କରି ସାରଲୁ, ପୂଜା ପାଠ କରି ସାରଲୁ, ତାରପରେ ଭଗବାନକୁ ତାର୍ ମାନେ ଫେର୍ ଥରେ ଭିଡିଓ ବନାବାର୍ ଲାଗି ଗଲୁ। ପହଲା ଦର୍ଶନ କରି ସାରଲା ପରେ ହିଁ ଆମେ ସବୁ ଭିଡିଓ ବନେଇଛୁ। ଆଉ ଭିଡିଓ ପଛେ ହିଁ ବନେଇଛୁ, କାଁ କରି ଭିଡିଓ ବନାବାର ମୁଡ଼େ ରହିଯିବ ବୋଲେ ଦର୍ଶନଟା ଭଲସେ ନାଇଁ ହୁଏ। ତ କ୍ୟାମେରାକେ ଆମେ ସମସ୍ତେ ଭିତରେ ରଖିଦେଇଥିଲୁ। ଆଉ ପହଲା ଦର୍ଶନ କରି ସାରଲା ପରେ ହିଁ ମୋବାଇଲ ମାନେ କାଢ଼ି କାଢ଼ିକିରି ଆମେ ଭିଡିଓ ବନେଇଛୁ। ତ ଦେଖୁନ୍, ଫୁଲମାଲ ପିନ୍ଧିକିରି ଆଗରୁ ଆପଣମାନଙ୍କୁ ଭିଡିଓଟା ଦେଖେଇଦେଲି ଇଥିର୍ଲାଗି ଯେ ଆଗରୁ ଆମେ ଦର୍ଶନ କରିକରି ଯାଇକରି ପଛେ ଇଟା ଫେର୍ ଭିଡିଓ ବନାବାର୍ ଲାଗି ଭିତରକେ ଆସିଛୁ। ତ ଆପଣମାନେ ଦର୍ଶନ କରିଦଉ ରାଧାରାନୀ ଶ୍ରୀକୃଷ୍ଣଙ୍କୁ। ଆଉ ସବୁନୁ ହିଁ ସେମ୍, ଆଉ ପୁରା ଭିଡ଼ ଯେ ଭିଡ଼ ଯେ ଏତ୍କି ଭିଡ଼, ଆପଣମାନେ ଭିତରକେ ଗଲେ ବାହାରି ନାଇଁ ପାରନ୍। ତ ଛୁଆମାନଙ୍କୁ ଟିକେ ଦେଖିକରି, ଏଜେଡ୍ ଲୋକକୁ ଟିକେ ଦେଖିକରି ଆନବେ। ତ ଫାଇନାଲି ରୋପୱେର ସୁବିଧା ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଇନୁ କେତେ ଟଙ୍କା ଲେଖା ନେସନ୍, ମୁଇଁ ଟିକେ ଭୁଲି ଯାଇଛେଁ। ତ ଇଟା ରୋପୱେରେ ବି ଆପଣମାନେ ଆସି ଯାଇ ପାରବେ। ଯେନ୍‌ମାନେ ଏଜେଡ୍ ଲୋକମାନେ ଉପରକେ ଚଢ଼ି ନାଇଁ ପାରବାର୍, ସିଢ଼ି ଚଢ଼ି ନାଇଁ ପାରନ୍, ସେମାନଙ୍କର ଲାଗି ଇ ସୁବିଧାଟା କରାଯାଇଛେ। ତ ଦେଖୁନ୍, ଯେତେବେଲେ ଆମେ ଆସ୍ଲୁ, ତ ଆମେ ଯେତ୍‌କି ଲୋକ୍ ଚାଲି ପାରୁଥିଲୁ, ମୋର୍ ଶାଶୁ, ମୁଇଁ, ଦୁହି ଛୁଆ କରିକିରି ଆମେ ସିଢ଼ିରେ ଆସିଗଲୁ। ଆଉ ବାପାକେ ଆମେ ବସେଇ ଦେଇଥିଲୁ ବାଇକ୍‌ରେ। ବାପା ଉପରକେ ଆସିଥିଲେ। ତାରପରେ ଆମକୁ ଟାଇମ୍ ହେଇଯାଇଥିଲାନ ତଲକେ ଯିବାର୍ ଲାଗି। ତ ଆମେ କାଣା କଲୁ, ଆମେ ବି ଟିକେ ରୋପୱେର ମଜା ଉଠାଲୁ। ରୋପୱେରେ ବସିକିରି ଯାଉଛୁ ତ ଛୁଆମାନେ ଦେଖୁଛନ୍, କେତେ ଖୁସ୍ ହେଇଯାଉଛନ୍ ଯେ। ତ ଚାଲୁନ୍, ଆମର୍ ଟିକେ ଦେଖିଦଉନ୍ ଭିଡ଼ିଓ। ଆଉ ରୋପୱେର ସୁବିଧା ବହୁତ ବଢ଼ିଆ ଏ, କାଁ କରି ବେଲେ ଯେନ୍‌ମାନେ ଚଢ଼ି ନା ପାରବାର୍, ଇଟା ତ ବହୁତ ଉପରେ, 200-300ଟା ସିଢ଼ି ବେଲେ ଗୁଟେ ମାଇନେ ରଖୁଛେ। ଛୋଟ ଛୁଆ ଯଦି ଧରିକି ଆସୁଛନ୍ ବେଲେ ଆପଣମାନେ ବି, ଇଟା ବହୁତ କମ୍ ଦାମ୍ ଏ ରୋପୱେଟା। ତ ଆପଣମାନେ ବହୁତ ବଢ଼ିଆ କରିକି ବସି ପାରବେ। ଇଟା ନୁହେଁ ସେ 1000-1500 ହେନ୍ତା ନୁହେଁ ସେ, ଆପଣମାନେ ଆପଣଙ୍କର ବଜେଟ୍ ହିସାବରେ ବସି ପାରବେ। ଆଉ ଇଟା 5 ମିନିଟ୍‌ରେ ନେଇକରି ଆପଣଙ୍କୁ ଆପଣଙ୍କର ଉତିରବାର ଜାଗାରେ ଉତରେଇ ଦଉଛେ। ଆଉ ଦେଖିପାରୁଛନ୍ କେତେ ସୁନ୍ଦର ଲାଗୁଛେ ଯେ ବର୍ଷାନା। ତ ବର୍ଷାନା ପୁରା ଏଣ୍ଡିଂ ହେଇଗଲା, ତ ସମସ୍ତେ ରାଧେ ରାଧେ କହିଦଉନ୍, ତଲେ ଆମର କମେଣ୍ଟରେ ରାଧେ ରାଧେ ଲେଖିଦେବେ। ତ ଆଜି ବର୍ଷାନା ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ ନିହାତି ବତାବେ। ଦେଖିପାରୁଛନ୍, ରୋପୱେରେ ବସିକରି ଛୁଆମାନେ ତ ଖୁସ୍, ଲେକିନ୍ ମା ଡରୁଥିଲେ ଟିକେ ଟିକେ। ଆଉ ମତେ ତ ଡର ନାଇଁ ଲାଗୁଥାଏ, ମତେ ବହୁତ ଖୁସି ଲାଗୁଥିଲା, ବହୁତ ଭଲ ଲାଗୁଥିଲା। ଆଉ ଜଲ୍ଦି ପହଞ୍ଚି ଗଲୁ ଆମେ। ତ ଗୁଟେ ଯୋଡ଼େ ରିଲ୍ସ ଆଉ ଗୁଟେ ଯୋଡ଼େ ଭିଡ଼ିଓ ବନେଇ ଦେଇଛୁ। ତଲକେ ପହଞ୍ଚିଲା ପରେ ଆମେ ଦେଖିଦେଲୁ ଲସି, ଲସି ଯେନ୍‌ଟା ବନା ହଉଥିଲା। ଆଉ ବୃନ୍ଦାବନ, ମଥୁରା ଇ ଜାଗାରେ ତ ଇ ଲସିଟା ବହୁତ ଫେମସ୍ ଏ, ଆର୍ ନାଇଁ ପିଇଲେ ହେବା କେଁ? ତ ସୋନୁ ଟିକେ ଟେଷ୍ଟ କଲା ବେଲା ବହୁତ ବଢ଼ିଆ ଲାଗୁଛେ, ତ ମୁଇଁ ବି ଟିକେ ଟେଷ୍ଟ କରିଦେଲି। ତ ଦେଖିପାରୁଛନ୍, ଏଇଟା ମୁଇଁ ବି ଟିକେ ଟେଷ୍ଟ କରୁଛେ। ଆଉ ରିଏଲି ବହୁତ ହି ଭଲ ଲାଗୁଥିଲା, ବହୁତ ଭଲ ଲାଗୁଥିଲା। ତାରପରେ ଲାଷ୍ଟକେ ଆମେ ପହଞ୍ଚି ଗଲୁ କୁସୁମ ସରୋବର। କୁସୁମ ସରୋବରଟା ଏଇଟା କେନ ଅଛେ, ଆପଣମାନେ ଯଦି ଜାନବାର୍ ଲାଗି ଚାହୁଁଛନ୍ ବେଲେ, ଏଇଟା ରହୁଛେ ଆମର୍ ଗୋବର୍ଦ୍ଧନ ପର୍ବତ। ଯେତେବେଲେ ଆମେ ସେନକେ ପରିକ୍ରମା କରବାର୍ ଲାଗି ଯିମା, ଇ କୁସୁମ ସରୋବରଟା ଦେଖବାର୍‌କେ ପାଏମା। ତ ଇଟା ବର୍ଷାନାନୁ କୁସୁମ ସରୋବରଟା ହଉଛେ 2.6 କିଲୋମିଟର। ବର୍ଷାନାନୁ କୁସୁମ ସରୋବରଟା 26 କିଲୋମିଟର। ଆଉ ଇଟା ବି ଏନ୍ତା 15-20 ମିନିଟ୍ ଭିତରେ ପହଞ୍ଚି ଯିବେ। ଆଉ ଆଜି ତ ଏତ୍‌କି ଭିଡ଼ିଓ ଏ, ଇତାର ପରେ ଆପଣମାନେ ଦେଖବାର୍‌କେ ପାଇବେ ଗୋବର୍ଦ୍ଧନ ପର୍ବତର ପରିକ୍ରମା। ତ ଇ କୁସୁମ ସରୋବରଟା କାଣା ଏ ବୋଲି ଯଦି ଆପଣମାନେ ଭାବୁଛନ୍ ବେଲେ, ଇନୁ ବି ଶ୍ରୀକୃଷ୍ଣ ଯେନ୍ ସେ ଗାଏ ରୂପୀ ଗୁଟେ ରାକ୍ଷସ ଆସିଥିଲା, ସେ ଗାଏକେ, ମାନେ ସେ ରାକ୍ଷସକେ ଇନୁ ଶ୍ରୀକୃଷ୍ଣ ମାରିଥିଲେ ବୋଲିକିରି କଥା ଅଛି। ଆଉ ଇ ଜାଗାନୁ ରାଧାକୃଷ୍ଣଙ୍କର କିଛିଟା ଲୀଳା ଅଛେ, ଯେନ୍‌ଟା କି ମୁଇଁ ନାଇଁ ଜାନି।